ହ୍ୟାଲୋ, ହାଏ, ନମସ୍ତେ। କେମିତି ଅଛନ୍ତି ସମସ୍ତେ? ଆଉ ଏ ଭିଡ଼ିଓରେ ଆମର ମୋତେ ସାଥ ଦେବା ପାଇଁ ଆସିଛନ୍ତି ମୋର ସହଯୋଗୀମାନେ, ଏମାନେ ସବୁ। ଏଇଟା ଲାଇନମ୍ୟାନ୍, ଏମାନେ ହେଲ୍ପର। ଆଉ ଆମେ ଆସିଛୁ କାମ କରିବାର ଲାଗି ଆମ ନିକ୍ତିମାଲର ଗୋଟେ LI point, ଯେଉଁଟାକି ବର୍ଷା ଦିନେ ଆମର କମ୍ପ୍ଲେନ୍ ଆସିଥିଲା ଆମକୁ, ତାର କେବୁଲ୍ ଡ୍ୟାମେଜ୍ ଥିଲା। ତ ଆଜି ତାର କେବୁଲ୍ ଆମେ ରିପ୍ଲେସମେଣ୍ଟ କରିବୁ। ବର୍ଷା ଦିନେ ଆମେ ତାକୁ କେବୁଲ୍ଟା ଖୋଲିକି ନେଇଥିଲୁ ଅଫିସକୁ। ତ ଆଜି ଆମର ନୂଆ କେବୁଲ୍ ଆସିଛି, ନୂଆ କେବୁଲ୍ଟା ରିପ୍ଲେସମେଣ୍ଟ କରାହେବ। ଚାଲନ୍ତୁ ଦେଖିବେ ଏ ଭିଡ଼ିଓରେ କେମିତି କେବୁଲ୍ ରିପ୍ଲେସମେଣ୍ଟ କରାହେଉଛି ଆଉ ପିଲାମାନେ କେମିତି କାମ କରୁଛନ୍ତି। ଆଉ ଏଥିରେ ଆପଣଙ୍କୁ ଗୋଟେ ମଜା ଜିନିଷ ଦେଖିବାକୁ ମିଳିବ କି ଯେଉଁ ଆପଣ ବେଣ୍ଡ ପୋଲ୍ କେମିତି ସିଧା କରନ୍ତି। ଏଠି ଆମର ଦୁଇଟା ପୋଲ୍ ବେଣ୍ଡ ଅଛି, ସେ ବେଣ୍ଡ ପୋଲ୍ ମଧ୍ୟ ସିଧା କରାହେବ। ଚାଲନ୍ତୁ ଦେଖିବା ଭିଡ଼ିଓରେ। ଇଟା ଅଛେ ଆମର 200 ମିଟର କେବୁଲ୍। କେବୁଲ୍ର ସ୍ପେସିଫିକେସନ୍ଟା ତ ଏଥି ଦିଶବାର୍ ନି କେନ ଅଛେ ଯେ, ବଟ୍ 200 ମିଟର କେବୁଲ୍ ଅଛେ ଏଥି। 200 ମିଟର କେବୁଲ୍ ପ୍ଲସ୍ ସେଟା ଆମର ନଉଛନ୍ 200 ମିଟର। ଟୋଟାଲ୍ ଅଛେ 400 ମିଟର କେବୁଲ୍, ବଟ୍ ଆମକୁ କାମ କରବାର୍ ଅଛେ 390 ମିଟର ସମଥିଙ୍ଗ। ଆଜି ଟାର୍ଗେଟ୍ ଅଛେ ଟୋଟାଲ୍ 10ଟା ସ୍ପାନ୍ କେବୁଲ୍ ଘିଚା ହେବା ଏଠାନେକା। ଆମର LT cable ଏଟା ଖୁଲିକରା ନେଉଛନ୍। ଆକାଶର କଟନ୍ ଗ୍ଲୋଭ୍ କେତେ ଯତନ ଥି ରଖିଛେ ଦେଖୁନ୍। ଇଟା ପୁରା ନୀଲି ମାରି ଦେଇଛେ ଆଉ ମସ୍ତ। କେନ୍ତା ଲାଗୁଛେ ଆକାଶ କହ ତ? କଟନ୍ ଗ୍ଲୋଭ୍ ତୋର ଏଖେନ୍? ପୁରା ଭଲ୍ ଲାଗୁଛେ। ଦେଖୁନ୍, ଦେଖୁନ୍, 200 ମିଟର କେବୁଲଟା ସରି ଆସଲାନ ଇଟା। ଆଉ ଆମକୁ ଟୋଟାଲ ଅଛେ 10ଟା ସ୍ପାନ୍ LT cable ଘିଚବାର ଅଛେ। ଇଟା ଗୁଟେ ବଣ୍ଡଲ ପହେଲେ ଖୁଲିକରା ଆଜକି ଥରେ କରଲୁନ। ସୋମନାଥ ଲାଇନମ୍ୟାନ୍, ଯେନ୍ଟା କି ଆମର ଥ୍ରୀ ପଏଣ୍ଟ କଣ୍ଟାକ୍ଟରେ ପୋଲ୍ ନେ ଚଢ଼ିକରା ଅଛନ୍, ପହେଲେ ଲେଡରକେ ବାନ୍ଧୁଛନ୍ ରସି ଦ୍ୱାରା, ଆଉ ଏଠାନେ କେବୁଲ ଘିଚା ହେବା। ଆଉ ଆମର ସବୁ ପେପର ୱାର୍କ ସରିଯାଇଛେ, ଡକୁମେଣ୍ଟାରୀ କାମ ସବୁ ସରିଯାଇଛେ, ଆଉ ଆମେ କାମ କରୁଛୁଁ। ଯେନ୍ କାମ ହଉଛେ, ଇ ଜାଗାରେ ଆମେ ଟୋଟାଲ ମେମ୍ବର ଅଛୁଁ। କେତେ ଲୋକ ଅଛୁଁ ଆମେ କହ ତ ଏଇନାକା? ଆମେ ଇନେ 14 ଲୋକ ଅଛୁଁ, ସୁପରଭାଇଜର ଆଜ୍ଞାକେ ମିଶେଇକିରି। ଆଉ ପିଲାଗୁରା ହେଦି ଅଛନ୍, କେବୁଲ ଘିଚିକିରି ନେଇଛନ୍। ଯେନ୍ତା କି ସତ୍ୟତା କହେଲେ ଆମେ ଇ ଜାଗାନେ ସୁପରଭାଇଜରକେ ମିଶେଇକିରି 14 ଲୋକ ଅଛୁଁ। ଆଉ ଆମର ଟୋଟାଲ ଷ୍ଟାଫ୍ ଅଛୁଁ। ଆଉ କାମଟା ହଉଛେ ଆମର ମୁନ୍ଦ୍ରାଜୋର ଫିଡର ଠାନେ। ଟିକେ ଭୁଲ ପୋଲ ଆଇହୁକରେ ଫସା ହଉଛେ। ତାର ପରେ ଆଇହୁକ୍ ନେ ଫସି ସାରଲା ପରେ ଗୁଟେ ଗୁଟେ ପୋଲ ଠାନେ ଇଟା ଆମର ଆଇହୁକ୍ ନେ ଫସା ହବା। ଟୋଟାଲ ତ 10 ସ୍ପାନ୍ କରବାର ଅଛେ। One by one, step by step ପୁରା କରାହବା। ଆମର ଗୁଟେ ସିଢ଼ି ଥିଲା ବେଲେ ଅସୁବିଧା ହଉଥାଏ। ପିକଅପ୍ ଥି ଗଲେ ଏଟା ନିକ୍ତିମାଲ, ଭୀଷ୍ମ ଘରନୁ ଏଟା ଗୁଟେ ଲେଡର ନେଇକିରି ଆଇଲେ। ଆଉ ଗୁଟେ ଲେଡର ଥି ଏଛେନ୍ ତିନିଟା ସ୍ପାନ୍ ଘିଚଲୁନ, ଆଉ ଜଲ୍ଦି କାମ ସରବା। ଆଉ ଗୁଟେ ଲେଡର ଆଇଲା ବେଲେ। ଦେଖୁନ୍, ଏଟା ଆକାଶ ଆଉ ଅଛନ୍। ଇହାଦେ ଏଖେନ୍ ଏଟା ଆମର 3 ନମ୍ବର ସ୍ପାନ୍ କେବୁଲ ଘିଚା ହଉଛେ, ଯେନ୍ଥିରେ କି ଆମର ସୋମନାଥ ଦା ଚଢ଼ିଛନ୍, ଆଉ ବାକିଗୁରା ତଲେ ବିଚାର କରୁଛନ୍ କି କେତେଟା ସ୍ପାନ୍ ଚଢ଼ମା ବୋଲିକିନା। କେବୁଲଟେ ଧରି ତ, କେବୁଲଟେ ଧରି ତ। ଖୁଲବେ ବୋଲେ କେବୁଲଟେ ଧରି ଦେଇଥ। ଏଟା ୱାନ୍, ଟୁ, ଥ୍ରୀ, 4 ନମ୍ବର ସ୍ପାନ୍ ଏଟା। ଆମର ଆଜ୍ଞା ହିଁ ପଲେଇ ଆସଲେନ ସାଇଡ୍ ନିକେ। ଆଉ ଟୋଟାଲ ଷ୍ଟାଫ୍ ଇଠାନେ ଟେନ୍ ଦା ଆଉ ରିକ୍ସନ୍ ଦା ଆନୁଛନ୍ ଆମର ସିଢ଼ି। ଆଉ ନେ କାମ ହବା ଏଖେନ୍। ଗୁଟେ ବଣ୍ଡଲ ଆମର କେବୁଲଟା ଘିଚି ସାରିଦେଲୁ। ଇଟା ଗୁଟେ ବଣ୍ଡଲଟା ଏଖେନ୍ ସେନେ ଯାଉଛୁଁ ଅନଫୋଲ୍ଡ କରମୁ ପହିଲେ, ତାରପରେ ଖମା ଉପରେ ଖମା ଲମାମୁ। ଯେନ୍ଥି କି ଅଛୁଁ ମୁଇଁ, ସୁଭାଷ ଦା, ଆଉ ଆଦେ ରାହୁଲ, ଡିଲେ, ଅଞ୍ଜନ। ଲାଷ୍ଟ ପଏଣ୍ଟଟା ହଉଛେ ଇଟା, ଟୋଟାଲ ଇନକେ 10ଟା ସ୍ପାନ୍ ଅଛେ। ଯେନେ ସେନେ ଆମର ପିଲାମାନେ ଅଛନ୍, ସେଟା ହଉଛେ ପାଞ୍ଚଟା ସ୍ପାନ୍। ଇନେ ଆମର ପାଞ୍ଚଟା ସ୍ପାନ୍ ଶେଷ ହେଲା। ତାରପରେ ଇଟା ଲାଷ୍ଟ ପଏଣ୍ଟ ଇଟା ଆମର। ବେଲେ ଇନି ଫିର୍ ଆମର ଏ କେବୁଲଟା ଦେ ଅନଫୋଲ୍ଡ କରମୁ। ତାରପରେ ସବୁ ବାହାର କରି ସାରଲା ପରେ ଇଟା ଫିର୍ 200 ମିଟର ଅଛେ। ତ ଫୋନ୍ ନମ୍ବର ଟିକେ ନି ହେଲା ବେଲେ କଣ୍ଟାକ୍ଟ କରି ବି ନି ହେଲା। ଘରକୁ ତ କିନ୍ତୁ ଘରକୁ ଯାଇଥିଲେ ଆଜ୍ଞା। ଏଟା ଆମର ଏଖେନ୍ ଆଉ ଗୋଟେ କେବୁଲ ଟାଇଟ୍ କରାହଉଛେ। 31 ତାରିଖରୁ, 31 ତାରିଖରୁ ରିସିଭ୍ କରିଥିଲା ସେଟା। ଆଜି ତ 3 ତାରିଖ ହେଇଗଲାଣି। ସୁଭାଷ ଦା, ଦିଲେ, ଆଉ ଏଟା ଆମର ନୂଆ ଫିଡର ବନିଛେ। କୁଲେମରା ଗିରି ଠାନୁ ପାଇଛେ ଲାଇନ୍, ନିକ୍ତିମାଲ ସାଇଡଟା। ସୁଭାଷ ଦା, ଦିଲେ, ବାକି ମାନେ ସେନାକେ ଅଛନ୍ ସେହେଡା। ଏଟା ଆମର ଷ୍ଟ୍ରଗଲ ହଉଛନ୍ ରାହୁଲ ସେଠ, ଯେନ୍ଟା କି କେବୁଲ ଖୁଲି ନି ପାରବାର୍। ଇନେ ଅଞ୍ଜନା ଅଛନ୍ ଯେ ଆମର ଇଟା ତାଙ୍କର୍ ଲାଗି ବୋଲିକିରି ଆମେ ବି ଭଲସେ ଇଟା କରି ନି ପାରବାର୍। ଦିଲେ ଦା, କେନ୍ତା ଲାଗୁଛେ କେବୁଲ ଖିଚୁଛେ କହ ତ? ସେନ ଗୁପାତନ ହେଇଛନ୍ ଖିଚବାର୍ ଥି ଦୁଇ ଲୋକ୍ LT cable. ଆପଣଙ୍କୁ କହି ଦଉଛେଁ, ଯେନ୍ ଆମର LT ପୋଲ୍ଟା ଯେନ୍ ଟେଢ଼ା ହେଇଛେ, ଇଟା ସିଧା ବି କରବାର୍ ଅଛେ। ଏଣ୍ଡ ଆମର ଗୁଟେ ଇନେ LT poll ଟେଢ଼ା ହେଇଥିଲା, ଯେନ୍ଟା କି ଇଟା ସିଧା କରୁଛନ୍। ସେ ତାର୍ ଲେଖେ ଇଟା ବି ସିଧା କରାହବା, ତାରପରେ କେବୁଲ ଖିଚା ହବା। ଆମର ରସି ମାଧ୍ୟମରେ ଇଟା ପୋଲ୍କେ ସିଧା କରାହଉଛେ। ଯେହେତୁ ପୋଲ୍ ମାଷ୍ଟର ନାଇଁ ଆସି ବେଲେ ଆମେ ରସି ଦ୍ୱାରା ଆଉ ଇ ପୋଲ୍କେ ଆମେ ଘିଚା ହଉଛେ। କୁଇଡ଼ ଦ୍ୱାରା କୋଡ଼ା ହଉଛେ ଏଖେନ୍ ଏଠାନେ। ପୋଲ୍କେ ସଲଖାବାର ଆଘନୁ ପହେଲେ ଇଠାନେ ତାର୍ ଲେଭେଲ୍ ଦେଖିକରା କୁଡ଼ି ଦମୁ। ତାର୍ ବାଦେ ଆମର୍ ରସି ବାନ୍ଧିକିରି ଇ ସାଇଡ୍ ଦେଖି ଚଲେ ଆମର୍ ପୋଲ୍ ସଲଖିବା। ଦୁହି ଲାଇନମ୍ୟାନ୍ ଇଟା ରାହୁଲ ସେଠ, ଭାତରାଡ଼ା ଫିଡରର ବଡ଼ ଲାଇନମ୍ୟାନ୍। କାମ କେନ୍ତା ଲାଗୁଛେ? ଆଉ ଇଟା ଅଞ୍ଜନ କିଷାନ, ଆମର୍ ଇ ସାଇଡ୍‌ର ମେନ୍ ଲାଇନମ୍ୟାନ୍। ଆଉ ଗୁଟେ ଲାଇନମ୍ୟାନ୍ କେନ୍ ହେଲେ କହ ତ, ପଞ୍ଚମ ସାହୁ। ମେଡିକାଲ ଛୁଟି। କେନ୍ତା ଲାଗୁଛେ କାମ? କାମ ତ ବହୁତ ବଢ଼ିଆ ଲାଗୁଛେ, ଇଟା ତ ହମର ନିତି ଦିନିଆ କାମ ଏ। ଆମର ଇନ ପଥରଟେ ପଡ଼ିଗଲା ଢୁଳା ଠେନେକା। ଇହାଦେ ପଥର ବାହାର କରୁଛନ୍ ଅଞ୍ଜନ। ପୋଲ୍‌ର କଣ୍ଡିସନଟା ଟିକେ ଦେଖେଇ ଦିଅ। ପୋଲ୍‌ର କଣ୍ଡିସନ ଅଲରେଡି ଦେଖି ସାରଲିନ, ବିଫୋରର, ଆଫ୍ଟରର। अरे, वो एक ठो गया है ना, वो बंदा। देखछन, वो सेफ्टी बेल्ट लेने के लिए गया है उधर। ସେଫ୍ଟି ବେଲ୍ଟଟା ପିନ୍ଧ ବୋଲେ ଟିକେ ବାନ୍ଧି ଦିଅ, ହାଦେ ପିନ୍ଧିକେ ଯାଇଛନ୍ ଗୁଟେ। ରସିଟା ବାନ୍ଧି ଦିଅ, ଘିଚି ଦଉଥିମା। ବାହାର। ହେଟା ସେ ଫାଲ୍ ଦେଇ ଦେମା। ହେଇଯିବା ବାବୁ। ହେଇଗଲା 20। ମୋଟା ଭାଇୟାକେ ଦେଖ, କାଣା ଖାଉଛନ୍ ଯେ ଏଟା। ପୁରା ଭାଇରାଲ ହେବା ହିଁ ମାନେ। ହେଲା, ମୁଁ ଭାଙ୍ଗା। ଆମର୍ ସତ୍ୟ ଦାସ ପୁରା ବହୁତ ଖୁଶ ଅଛନ୍। ଏ ଦେଖୁଛ ତ, ସିକ୍ସ ପ୍ୟାକ୍। ତାଙ୍କର ଫ୍ୟାମିଲି ପ୍ୟାକ୍ ବାହାରିଗଲାନ। ଏଖେନ୍ ସୋମନାଥ ଦାସ ସେଫ୍ଟି ବେଲ୍ଟ ଖୋଲି ଦେଲେ ଏଇଟା, ବହୁତ ପାଞ୍ଚଟା ମାନେ ତାପନେ ଏକଲା କରଲେ। ଏଖେନ୍ ରାହୁଲ ଯାଉଛନ୍ ଆମର ଏଇଟା। ହେଡମାଷ୍ଟର। ଆଉ ଟେନ୍ ଦା ତ ପୁରା ଖୁଶ। ନ୍ୟୁ ଇୟର କେନ୍ତା ଲାଗଲା ଟିକେ, କେନ୍ତା ମାନେ ନ୍ୟୁ ଇୟର ଟିକେ କହ ତ ଦା। ନ୍ୟୁ ଇୟର କାଣା, କ୍ୟାଲେଣ୍ଡର ବଦଲଲା? ପୋଲ୍ ସଲଖା ହବା, ଯେନ୍ଥିର୍ କି ଲାଗି ଉପରେ ରସି ବନ୍ଧା ହଉଛେ। ଆଉ ରାହୁଲ ସେଠ ତ ଗୁଟେ ପିନ୍ଧଲା ଆମର ସେଫ୍ଟି ବେଲ୍ଟ, ରିକ୍ସନ ଦା ବି କେନ୍ ପିନ୍ଧଲା, ରେଡି ହେଲାନ। ସେନେ ଗୁଟେ ଲାଇନମ୍ୟାନ୍, ଆଉ ଇନେ ଗୁଟେ ଲାଇନମ୍ୟାନ୍, ହେଲେ କାମ ଜଲ୍ଦି ଓସିରବା। ଆମର ରସି ବନ୍ଧା ହେଇ ସାରଲା I hook ଠେନେକା, ଏଖେନ୍ ପୋଲ୍ ସଲଖା ହଉଛେ। ଏତ୍କି ଆମର ଏତ୍କି ଲୋକ୍ ଅଛୁଁ, ଟୋଟାଲ ମ୍ୟାନ୍ ପାୱାର ଏତ୍କି ଲୋକ୍ ଅଛୁଁ। ସେଠି ଆମର ପୋଲ୍ ଯାଉଛେ ଖଞ୍ଚରି ଖଞ୍ଚରି, ଖଞ୍ଚରି ଖଞ୍ଚରି। ତ ବର୍ତ୍ତମାନ ପୋଲ୍ ଘିଚା ସରିଗଲା, ଷ୍ଟ୍ରେଟ୍ ପୁରା। ଦେଖୁନ୍, ପଛଆଡ଼େ ପୋଲ୍ ଯେନ୍ତା ଅଛେ ଦେଖେଇ ଦଉଛେଁ। ଇଟା ବି ଏଖେନ୍ ଏନ୍ତା ଅଛେ। By the help of rope. ଦାଦା ଦେଖୁଛନ୍ ପୁରା କଣ୍ଡକ୍ଟର ବାଇଣ୍ଡିଂ କରବାର୍ ଥିବା, ତାମାନେ କାଣା କାଣା ହାସିଲ କରିଛେ କି ତୁମେ ହେତି? ସାର୍ଟିଫିକେଟ୍, ଡିଗ୍ରୀ ହାସିଲ କରିଛନ୍। ଆଉ ଟେନ୍ ଦା କେବୁଲ୍ ଛିଲବାର୍ ଥି ମହାରଥୀ ହାସିଲ କରିଛନ୍। ଆଉ ଡିଲେ ଦା ତ କାଣା କହେବି ଆଉ, ସେ ସବୁନୁ ହେଭି। ଏକ୍ସପର୍ଟ। ହେଭି, ପୁରା ହେଭି ବାଲା। ଇଟା ଆମର ଗମ୍ଭୀର ଦାନ୍ତ। ଯେ କି ଲେକା ସେକ୍ସନର ସବୁନୁ ବରିଷ୍ଠ, ସବୁନୁ ବଡ଼, ଆଉ ସବୁନୁ ପୁରୁଣା ୱାର୍କର ଆମର୍ ଇଠାନର୍ ରାହୁଲ ଚଢ଼ିଛନ୍, କାମ କରବେ। ବାଇଣ୍ଡିଂ କରାହଉଛେ ତିନି ଫେଜ୍ ଆଉ ନ୍ୟୁଟ୍ରାଲଟାକେ, ଯେନ୍ଥିରେ କି ଅଛନ୍ ଆମର୍ ଆକାଶ ରବଡ଼ିଆ, ସତ୍ୟବ୍ରତ ପଟେଲ। ଫେଜ୍ ବାଇ ଫେଜ୍ ସର୍ଟ ନି ହେବା ବୋଲିକରି ଇଟା ବ୍ଲାକ୍ ଟେପ୍ ମରା ହଉଛେ। ବ୍ଲାକ୍ ଟେପ୍ ମାରିଦେଲେ ଇନ୍ସୁଲେସନ୍ ବାଗିର୍ କାମ ଦେସି ବ୍ଲାକ୍ ଟେପ୍‌ଟା, ସେଥିର୍ ଲାଗି ବ୍ଲାକ୍ ଟେପ୍ ମରା ହଉଛେ। ଆମର୍ ସରଲାନ, ଆଉ ତିନିଟା ପୋଲ୍ ଘିଚବାର୍ ଅଛେ, ଯେନ୍ଥିରେ ଏଖେନ୍ ଯୋଗ ଦେବାର୍ ଲାଗି ରହିଛନ୍ ସୋମନାଥ ଦା, ସେଠ ଆଜ୍ଞା, ଆମର୍ ରାହୁଲ ସେଠ ଆଜ୍ଞା, ଇଦି ଆକାଶ, ଆଉ ଆମେ ଏଖେନ୍ ଇ ପୋଲ୍ ନେ କାମ କରମୁ। କାମ ହଉଛେ ଆମର୍ ଖାଲି ନ୍ୟୁଟ୍ରାଲଟାକେ ଖାଲି I hook ନେ ଫସାଲେ ସରଲା, ଏତେ ନ କାମ। ଆଉ ଏଇନେ ଆମର୍ ଭୀଷ୍ମ ଦା, ଅଞ୍ଜନ, ଆଉ ଆମର୍ ସେ କଞ୍ଜୁମର ଆଜ୍ଞା ଅଛନ୍ ଏନକା। ଯେନ୍ତା କି ଦେଖୁଛନ୍, ରିକ୍ସନ୍ ନେ ଆମର୍ ଥ୍ରୀ ପଏଣ୍ଟ କଣ୍ଟାକ୍ଟ ଚଢୁଛେ। ସଭେ ସେନେ ଅଛନ୍, ଗୁଡ୍ ଗୁଡ୍ କରି ଦେଉଛନ୍। ଏନେ ବି ସେମ୍ ଜିନିଷ୍ ଆପ୍ଲାଏ ହବା। ଠିକ୍ ଅଛେ, ଠିକ୍ ଅଛେ। ଆଟକି ଯିବା ଫୁରକାବା, ଆଟକି ଯିବା ଫୁରକାବା। ଆରେ, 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 ହୋ। ନି ହେବୋ। ନି ହେବୋ ବୋଲଛେ। ରାହୁଲ, ପାଖ୍କେ ଆନ, ପାଖ୍କେ, କେନ୍ତା କେବୁଲ ଘିଚା ହେସି ଦେଖ। ହାତ୍ କେନ୍ତା ରଖା ହେସି ଦେଖ, କେବୁଲ ଘିଚଲା ବେଲେ। କେନ୍ତା? ସତ୍ୟ ୱାନ୍ ମ୍ୟାନ୍ ଆର୍ମି। ସିଡି କେ ତ ପୁରା କାଁ କରାଲେ ଠିକ୍ ରେ ନାଇଁ ହଉଛନ୍। ସତ୍ୟ, ଯେ କି ଏକଲା ହମର ସିଡି କେ ଏକଲା ବହିକିରି ଗୁଟେ ହାତେ ଖୁନ୍ଦେ ଧରିକିରି ପଲେଇ ଆଇଛନ୍। ଏ, ଘିଚ ଟିକେ, ତୁମର ଘୁରେ ଯାଉଛେ, କେବୁଲ ଘିଚି ଦିଅ ଟିକେ। ଇଦି ଘିଚ, ଇଦି, ଇଦି। ଠିକ୍ ଅଛି, ଠିକ୍ ଅଛି। ହଁ, ଏରିଆ ଦେ, ଏରିଆ ଦେ। ଛାଡ଼ି ଦେ, ସୋମନାଥ। ଆଉ ଯିବା। ହଁ, ଦେଖ, ପେଚକସ ମାର। ହଁ। ଚଲୋ। ହଁ। ତ ଆମର୍ ଇଟା ଲାଷ୍ଟ ଟୁସ୍ ମାନେ ଏଖେନ୍ ଆମେ ଏନେ କେବୁଲ୍ ଘିଚି ସାରଲୁ, ଆନୁ ନେଇକରି ଆଉଛନ୍ ସିଡ଼ି। ଅଲମୋଷ୍ଟ ସରି ଆସଲାନ। ଇଟା ଗୁଟେ ସ୍ପାନ୍ ଅଛେ, ତାର୍ ବାଦେ ଇଟା ଆମର୍ ଲାଷ୍ଟ ସ୍ପାନ୍ ଏ। ଇଥି ଲାଗି କହେସି ଓ ମୋର୍ ଏରିଆ କେ ତୁମେ ନାଇଁ ଆଇବ ବୋଲିକରି। ଲାଷ୍ଟଲି ଇଟା ଆମର୍ ଲାଷ୍ଟ ସ୍ପାନ୍। ଆମର୍ ସବୁ ଟିମମେଟ୍। ଲାଷ୍ଟ ସ୍ପାନ୍ ଟେ ସରଲା ପରେ ଆମର୍ କାମ ସରିଯିବା। ଖୁବ୍ ବାହାରବା, ହେନୁ କାଟ। ଆପଣମାନେ ଦେଖୁଛନ୍, ଆମର୍ କାମ ସରଲା ଇଠାନେ। ଇନେ ଏଛେନ୍ ରିକ୍ସନ୍ ଉତରୁଛେ। ଆଉ ଆମର୍ କାମ ଦେଖୁନ୍, ଏଟା ହେଲା ଏତ୍କି ଦୂର୍ ତକ୍। ଏ ଯେନ୍ ପୋଲ୍ ଦିଶୁଛେ ଯେ, ତାରପରେ ଏନୁ ଘିଚି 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 ଆଇଥିଲୁ ଆଦେ ପୋଲ୍ ନେ ନୁ ଷ୍ଟାର୍ଟ କରିଥିଲୁ। ତ ଏତେ ସରଲା କାମ। ଲେକରା ସେକ୍ସନର ଦୀର୍ଘ ଆମର ବିଜେଡି ସରକାର ଯେତେବେଲୁ ଥିଲା, 25 ବରଷ ହେଲା, ସେତେବେଲୁ କାମ କରି କରି ଆସିଛନ୍ ଇଲେକ୍ଟ୍ରିକାଲ ଫିଲ୍ଡରେ, ଆମର ନେଟୱାର୍କରେ। ଆମର ଲେକରା ସେକ୍ସନର ଏତାପାଲି ଫିଡର ନିକିମାଲ ଖୁଣ୍ଟାମାଲ ଆଉ କୁଲେମୁରା ପଞ୍ଚାୟତରେ କାମ କରୁଛନ୍। ଗମ୍ଭୀର ଦା, ଦା ହାଏ କହିଦିଅ ତ। ଯେତେକ ତାଙ୍କର ଏକ୍ସପିରିଏନ୍ସ ଥିଲା, ଯେତେ ବି କାମ ତାଙ୍କର, ଯେତେ ବି ଟେକ୍ନିକ୍ ଥିଲା ଟେକ୍ନିକାଲ ଫିଲ୍ଡରେ, ସବୁ ଏଖେନ୍ ଆମର ଗୁଟେ ଗୁଟେ ନୂଆ ନୂଆ ଲାଇନମ୍ୟାନ୍ ଯେନ୍ ବି ଜଏନିଂ କରିଛୁଁ, ସବକେ ତାଙ୍କର ଏକ୍ସପିରିଏନ୍ସର ପ୍ରୋସିଜରଟା, ସେ ଟେକ୍ନିକଟା ଆମକେ ସବୁ ବତଉଛନ୍ ଆଉ ଶିଖଉଛନ୍। ଆଉ ସେ ତାଙ୍କର ପ୍ରୋସିଜର ଅନୁସାରେ ଆମେ କାମ କରୁଛୁଁ। ଧନ୍ୟବାଦ। ଆପଣମାନେ ଦେଖିଲେ ଯେମିତି ପ୍ରଥମ ଭିଡ଼ିଓରେ କି ଆମେ କେମିତି ଯେଉଁ ପ୍ଲାନିଂ କରି ଆସିଥିଲୁ, ଆଉ ଆମର ସେ ପ୍ଲାନିଂର କାମ ସରିଲା ଏବେ। କଣ ଆମେ ତ ଆଶା କରିନଥିଲୁ ଆଜି ଏତେ ଜଲ୍ଦି 400 ମିଟର ତାର ଟାଣିଦେବୁ, ବଟ୍ ହେଇଗଲା ବହୁତ ପିଲାଙ୍କ ସହଯୋଗରେ। ପିଲାମାନେ ସବୁ ଥକିକିରି ହାଲିଆ ହେଇଗଲେଣି କାମ କରି କରି 4 ଘଣ୍ଟା, 4.5 ଘଣ୍ଟା। ତ ଏବେ ଆପଣମାନେ ଦେଖିଲେ କେନ୍ ଦୁଇଟା ବେଣ୍ଡ ପୋଲ୍ କେତେ କେଉଁ କଣ୍ଡିସନରେ ଥିଲା, ତ ସିଧା କରାହେଲା। ତ ଆପଣମାନେ ସମସ୍ତଙ୍କୁ ରିକ୍ୱେଷ୍ଟ କି ଆପଣମାନେ ଆମ ଭିଡ଼ିଓକୁ ମୂଳରୁ ଶେଷ ଯାଏ ଦେଖନ୍ତୁ, ଆଉ ଦେଖିଲା ପରେ ଆପଣଙ୍କୁ କେମିତି ଲାଗୁଛି ତାକୁ ସବସ୍କ୍ରାଇବ୍ ଆଉ ତାକୁ କମେଣ୍ଟ ମାଧ୍ୟମରେ ଜଣାନ୍ତୁ, ଆଉ ଚ୍ୟାନେଲଟାକୁ ସବସ୍କ୍ରାଇବ୍ କରିବା ପାଇଁ ଜମାରୁ ଭୁଲିବେନି ପ୍ଲିଜ୍।